ଭାଇମାନେ, ସମସ୍ତଙ୍କୁ ନମସ୍କାର। ମୋର୍ ନାଁ ସୁଶାନ୍ତ ଦୁର୍ଗା। ମୁଇଁ ଚନ୍ଦାହାଣ୍ଡି ବ୍ଲକ ଖପରାଡି ଗାଁ, ମୋର୍ ଗାଁ, ଗମ୍ଭାରୀଗୁଡ଼ା ଗ୍ରାମ ପଞ୍ଚାୟତ। ଆଜି ଗୁଟେ ମନେ ବେଶୀ ଦିନନୁ ଗୁଟେ କଥା ଭାବିକରି, ମାନେ କେନ୍ ହିସାବରେ କହିଲେ ହେବା, କେନ୍ ହିସାବରେ ମାନେ ଆମେ ଇ ଯେନ୍ କଥାଟା ମନେ ଯେନ୍ଟା ଆସୁଛେ, ଉପସ୍ଥାପନା କେନ୍ ହିସାବରେ କରବି ବୋଲିକରି ମାଇଣ୍ଡନେ ବେଶୀ ଡାଉଟ୍ ଥିଲା ମୋର୍। ସୋ, ମୁଇଁ ଓପନଲି ଆଜି ସେ ମୋର୍ ଯେନ୍ କଥା ଡାଉଟ୍ ଥିଲା କଥା ଆଜି ମୁଇଁ ସେୟାର କରବି ଆପଣମାନକେ। ଯେ ବି ବେସିକାଲି ଆମେ ତ ମାନେ ଯେହେତୁ ଆମେ ନବରଙ୍ଗପୁର ଡିଷ୍ଟ୍ରିକ୍ଟ ଆମର୍, ତ ଆମର୍ ଯେନ୍ ଚନ୍ଦାହାଣ୍ଡିନେ ଯେନ୍ ଲାଙ୍ଗୁଏଜ୍, ଚନ୍ଦାହାଣ୍ଡି ଯେନ୍ ଆମେ ସମ୍ବଲପୁରୀ ମାନେ କଳାହାଣ୍ଡି ଅଲଗା, ଚନ୍ଦାହାଣ୍ଡି ଅଲଗା, ଟିକେ ଡିଫରେଣ୍ଟ ହେସି। ସୋ, ଲାଙ୍ଗୁଏଜର କଥା ଛାଡ଼, ଓଡ଼ିଆ ଗୁଟେ ଓଡ଼ିଆ ମାନେ ବାହାର ଆମର୍ ଓଡ଼ିଶାର ଲୋକ୍ ବୁଝିପାରବେ, ହେନ୍ତି କିଛି ନାଇଁ ସେ, ସମ୍ବଲପୁରୀ ହଉ, ଆମର୍ କୋରାପୁଟିଆ ହଉ କି ଆମର୍ ଏଇଟା ହଉ। ସୋ, ଲାଙ୍ଗୁଏଜ ତ କେତେ ପ୍ରକାର ଅଛେ। ତ ଚାଲ ମୁଇଁ ଟପିକ୍‌କେ ଯାଉଛେ, ଯେନ୍ଟା ମାନେ ମାଇଣ୍ଡନେ ଥିଲା। ଦେଖ, ଆମର୍ ନବରଙ୍ଗପୁର ଜିଲ୍ଲା ଚନ୍ଦାହାଣ୍ଡି ବ୍ଲକ୍, ମାନେ ଦେଖବାକେ ଗଲେ ଗୁଟେ ଏତ୍କି ବଡ଼ ମାନେ ଯେନ୍ ବେକାରୀ ସମସ୍ୟା ଯେନ୍ଟା କି ନେଇକରି ମୁଇଁ କହେବାକେ ଚାହୁଁଛେ। ତ ଏବେ ଦେଖବାକେ ଗଲେ ମୋର୍ ହିସାବନେ ଗୁଟେ ଗୁଟେ ଗାଁରୁ ଇ ଯେନ୍ +2, BA, BD କରଲା ପିଲା ବି କେନ୍ତା, ମାନେ ସେ ଯେନ୍ ହିସାବନେ ଥିବା କଥା, ମାନେ ସେ ଟିକେ ଚାକିରି ଖଣ୍ଡେକର ଆଶା କି କାମ୍ ଧନ୍ଦାର ଆଶା କି କେନ୍ ଓଡ଼ିଶା ଭିତରେ ଯେକୌଣସି ଗୁଟେ କାମର ଏଇଟା ତ ଟୋଟାଲି ସେମନକେ ନାଇଁ ମିଲି ପାରବାର୍। ସୋ, ନାଇଁ ମିଲି ପାରଲେ କେନ୍ତା ହେବା? ମାନେ କଥାଟା ଏବେ ଯଦି କାମ୍ ନାଇଁ ମିଲଲା ସେ ଲୋକକେ, ବାଧ୍ୟ ହେଇକରି ସେମାନେ ବାହାରକେ କାମ୍ କରି ଯିବେ। ବାଧ୍ୟ ହେଇକରି ସେମାନେ ଘରର ପରିବାରକେ ଛାଡ଼ି କରି ବାହାରକେ କାମ୍ କରି ଯିବାଟା ବାଉଣ୍ଡ। କାଁ ଲାଗି ବୋଲେ ଭରଣ ପୋଷଣ ଲାଗି ତ ପଇସା ପତର ଦରକାର ନା। କାର ତ ଚାଷ ଜମି ଖେତ ଖଲା ଅଛେ, ଖାଲି ଗୁଟେ ସିଜନରେ ଆମେ ଡିପେଣ୍ଡ ହେବା ଲୋକ୍। ହେଲା, ଆମର ତ ସେ ଯେନ୍ତା କି କଳାହାଣ୍ଡି ସାଇଡର ଭଳିଆ ପାଣି କେନାଲ ଇଟା ସବୁର ଆମର ମାନେ ସୁବିଧା ନାଇଁ ନା ଆମର ଯେନ୍ ଚନ୍ଦାହାଣ୍ଡି ବ୍ଲକନେ। ସୋ, ବାଧ୍ୟ ହେଇକରି ବେକାର କେତେ ଦିନ ବସବି? ଆମେ ତ ଦଶମ ପାସ୍ ପଢ଼ି ସାରଲା ପରେ 2 ମାସ ଯେନ୍ ମତଲବ, ମାନେ କି ଏକ୍ଜାମ ଦେଇ ସାରଲା ପରେ 2 ମାସ, 3 ମାସ ଯେନ୍ ଛୁଟି ଥିସି, ଖରା ଛୁଟି ବୋଲସୁଁ, ସେ ଛୁଟିରେ ବି ଚାଲ ବାହାରେ ଯିକରି 2-3 ମାସ କାମ କରମୁ ବୋଇଲେ ଆମର୍ ମାନେ ଆଡମିସନ୍ ପଇସା ବି କାଜେ ବି ଘରର୍ ଇଟା ଲାଗି ଆମେ ବାହାରକେ ଯାଇଛୁଁ। ସୋ, ଆଡମିସନ୍ କରବା ଲାଗି ବି ଆମକେ ମାନେ ପଇସାଟା ହେଇପାରବା ବୋଲିକରି ଆମେ ଯିକରି ବାହାରେ କାମ୍ ଧାମ୍ କରି କରି କେତେ ଇଏ କରି କରି ମାନେ ଆସିସୁଁ। ତ ଓଭରଅଲ୍ ଛାଡ଼, ଗୁଟେ ପାଠ ଶାଠ ପଢ଼ବାଟା ହଉଛେ, ଗୁଟେ ଚାକରି ମିଲବା ନା ବୋଲି କାହାକେ ଗ୍ୟାରେଣ୍ଟି ନି ନା। ସୋ, ଚାକରି ମିଲଲେ ତ ଭଲ୍ କଥା, ନି ମିଲଲେ ବି ମାନେ ପାଠ ଶାଠ ଯଦି ପଢ଼ିଛ ବୋଲେ କେନ୍ ଜାଗାନେ କିଛି ଗୁଟେ କାମନେ ଲାଗି କରି ବି ଆଜିକାଲି ଭଲ୍ ହିସାବନେ ରହି ହଉଛି। ତ ମୋର୍ କହେବା କଥା, ମୋର୍ ନିଜର୍ କଥା ମୁଇଁ କହୁଛେ, ମୁଇଁ 2011ନେ ମାନେ BA complete କରିଥିଲି। ତ 2011ନୁ BA complete କଲି, 2012ନେ, ମାନେ 2012ନୁ ଆମକେ ମାନେ ଘରେ ରହେବା ଲାଗି ଇଣ୍ଟରେଷ୍ଟ ନି ଲାଗିନା। ଦୁଇ ତିନି ଥର ଟ୍ରାଏ କରିଥିଲୁ, ନାଇଁ, ଚାକରି ପଛେ କିଏ ପଢ଼ବା ଏନ୍ତି ବୋଲିକରି ମାଇଣ୍ଡ ସେଟ୍ ବି ଅଲଗା ଲାଗ୍ସି। ତ ହେ ହିସାବରେ ଆମେ ସିଧା ବାହାର, ମାନେ ଦୁସରା ଅଦର ଷ୍ଟେଟ୍, ବର୍ତ୍ତମାନ ମୁଇଁ ଇଟା ତାମିଲନାଡୁରୁ ଏକା ସବକେ ମୁଇଁ କଥା ହଉଛେ। ବହୁତ ସାରା ଲୋକ୍ ଆସୁଛନ୍, ବହୁତ ସାରା ଲୋକ୍ ଆସୁଛନ୍, ମାନେ ଆର୍ ଏନ୍ତି ବି ଏ କି ମୁଇଁ 2012ନୁ ମୁଇଁ ତାମିଲନାଡୁ ଆସଲି, ଆଜକେ ଏତ୍କି ବର୍ଷ ହେଇଗଲା, 12 ମାନେ 8, 4 କେତେ, 12 ବର୍ଷ କରେକ୍ଟ ହେଇଗଲା। ତ ଇ 12 ବର୍ଷ ଭିତରେ ବହୁତ ଗୁଡ଼ାଏ ଏକ୍ସପିରିଏନ୍ସ ମିଲଲା, ମାନେ ବେଶୀ ଶିଖବାକେ ମିଲଲା, ବେଶୀ ପଇସା ପତର ବି କମଉଛୁ, ହେନ୍ତି କିଛି ନି ସେ, ପଇସା ପତର ସବୁ କିଛି ମିଲୁଛେ। ମୋର୍ ଗୋଟେ କହେବା କଥା, ଏବେ ଯେନ୍ ଇଲେକ୍ସନ୍ ଆସୁଛେ, ଆମକେ ଗୁଟେ ଜିନିଷ୍ ଲାଗୁଛେ, ମୁଇଁ ଆଜି ତକ୍ କେନ୍ ଇଟା ବିଜେପି ପାର୍ଟି, ଇଟା ପାର୍ଟି, ଆମେ ଯେନ୍ ପାର୍ଟିକେ ବି ସମାନ ଅଧିକାର, ସମାନ ଇଟା କହୁଥିଲୁ, କିନ୍ତୁ ଆଜି ଇ ଯେନ୍ ମାନେ ଆଜି ଗୁଟେ ସେ ଇଲେକ୍ସନ୍ ଆଗକେ ଆସୁଛେ, ସେ ବିଷୟନେ କେଁ କାଜି କଥା ବଢୁଛେ। ଆମେ ତ ଚନ୍ଦାହାଣ୍ଡିର ଲୋକ୍ ରମେଶ ମାଝୀକେ, ପ୍ରକାଶ ମାଝୀକେ ଭୋଟ ଦେଇ ଆସୁଛୁ, ଜିତୁଛନ୍ ଦୁଇ ଭାଇ, ସବୁ ସବକର୍ ଲାଗି ଭଲ୍ ମନ୍ଦ ନେ ସବୁବେଲେ ଠିଆ ହଉଛନ୍। ତ ଗାଁର୍ ମାନେ ପାଖର୍ ଲୋକକେ, ଗାଁର୍ ଲୋକକେ ଆମେ ଭୋଟ ନି ଦେମୁ ଯେ କାକେ ଦେମୁ, ହେ କି ନାଇଁ? ଆମେ ଆମର୍ ମା ବାପାକେ ଯଦି ମନା ବି କରମୁ, ନାଇଁ, ଇମାନକେ ଭୋଟ ନି ଦିଅ ବଲଲେ ବି କେନ୍ତା ସେମାନେ ଦେବାଟା ବାଧ୍ୟ ହେ। କେଁ କାଜେ ଆଉ ମନା ବି କରବ ବଲଲେ ବି ବୋଲଛେ, ମୁଇଁ ସେ କଥା ନି କହବାର୍ କି ଆମକେ ଇଟା ନି କରଲାର୍ କି ହେଟା ନି କରଲାର୍ ବୋଲି କର। ଆରେ ଏନି ଟାଇମ୍ ସେମାନେ ଭୋଟ ଦେଇ ଆସୁଛନ୍। ଆମର୍ ବୁଢ଼ା ଦା ସେ ଆଗରି କାଲର୍ କଥା ତ ଛାଡ଼, ସେମାନେ ତ କଂଗ୍ରେସିଆ ମାନେ, କଂଗ୍ରେସ। ତ ଆମେ ବି, ଆମର ବି ଯେନ୍, ମୁଇଁ ଆକ୍ଚୁଆଲି ହରିଜନ କାଷ୍ଟ ନୁ ବିଲଙ୍ଗସ୍ କରସି। ସୋ, ସୁଶାନ୍ତ ଦୁର୍ଗା ଜାଣିଥିବେ, ଆମର୍ ଚନ୍ଦାହାଣ୍ଡି ଏରିଆର ତ ପ୍ରାୟ ଲୋକ୍ ଜାନସନ୍। ଆର୍ ଇ ଆମର୍ ମାନେ ନବରଙ୍ଗପୁରର ଇ ସାଇଡ଼ର ଲୋକ୍ ବୋଲେ ଏସସି କାଷ୍ଟ ଆମର ଦୁର୍ଗା ଯେନ୍ଟା। ତ ଇ ସବୁ ଇଲେକ୍ସନ୍ ଯେନ୍ ଆସୁଛେ ଯେ, ମୁଇଁ ଯେହେତୁ ତାମିଲନାଡୁ ନେ ଏବେ ଅଛେ, ମାନେ ତାମିଲନାଡୁ ନେ କାମ କରୁଛେ, ଆଚ୍ଛା ଖାସା ପଇସା ମିଲୁଛେ, ଦରମା ମିଲୁଛେ, ମାନେ ଆରାମସେ ମାସକେ 25-26 ଦିନ କାମ କଲେ ପଇସା ପତର ଆରାମସେ ମିଲୁଛେ, ଖାଉଛୁ, ପିଉଛୁ, ୟେସ୍ କରୁଛୁ, ଘର ପିଲା ଛୁଆକେ ବି ମାନେ ପାଠ ସାଠ ପଢ଼ଉଛୁ, ମାନେ ପଇସା ପତର ପଠେଇ କରି ସବୁ ଆରାମସେ ଚଲୁଛୁ। କିନ୍ତୁ ଦୁଃଖର କଥା କାଁଟା, ବିଜେଡି ମାନେ ବହୁତ ସୁନ୍ଦର ଦଲ୍, ଏତ୍କି ମାନେ ପାର୍ଟି ଆମର ଓଡ଼ିଶା ନେ ଦୀର୍ଘ 25 ବର୍ଷ ଶାସନ, ହେଁ? ତ ଇ ଯେନ୍ ମାନେ ମୋର୍ ଭିଡ଼ିଓ ବନାବାର ଲକ୍ଷ୍ୟ ହଉଛି, ପାଣ୍ଡିଆନ ସାର୍, ସବୁ ମାନେ ମୋର୍ କଥାକେ ବୁଝି ପାରୁଥିବେ, ମୁଇଁ କେଁ କାଜେ କହେବାର୍ ଲାଗି ଚାହୁଁଛେଁ। ପାଣ୍ଡିଆନ ଯେନ୍ ହଉଛେ ସେ ତାମିଲନାଡୁର ଲୋକ୍, ହେଲା। ଇଟା ଆମକେ କେବେ ବି ହଜମ ନି ହେ, ଆର୍ ସାରା ଓଡ଼ିଶାର ବାସୀ କେବେ ବି ମାନେ କ୍ଷମା ନି କରତ୍ କି ଗୋଟେ ତାମିଲ ଲୋକ୍ ଯି କରି ଓଡ଼ିଶା ନେ ଏବେ ଶାସନ କରୁ ବୋଲି। ହିସାବ ଯଦି କରବ ବୋଲେ ତାମିଲନାଡୁ ନେ ଆମର୍ ନବରଙ୍ଗପୁର ଜିଲ୍ଲାର ଛାଡ଼, ମୁଇଁ ନବରଙ୍ଗପୁର ଜିଲ୍ଲା, ଅଲ୍ ଓଡ଼ିଶାର ଯଦି ହିସାବ କରବ ବୋଲେ ତାମିଲନାଡୁ ନେ କେତେ ଲୋକ୍ କାମ କରୁଛନ୍ ଜାନୁଛ କେଁ? ସେତ୍କିଟା ଲୋକ୍ ବି ଯଦି ଭୋଟ ଦେଇଦେବେ ଯିକର୍, ମାନେ ଅନ୍ୟ ସରକାରକେ, ବୋଲେ ଗ୍ୟାରେଣ୍ଟି ବିଜେଡି ସରକାର ହାରିଯିବା। ଯେତେକି ବି ତାମିଲନାଡୁ ନେ କାମ କରି ଆସୁଛ, ଯେତେକି ବି ବାହାର ନେ, ମାନେ ଆମର୍ ଓଡ଼ିଶା, ଯେତେକି ବି ତାମିଲନାଡୁ ନେ ଆସିକରି ବାହାର ମାନେ କାମ କରୁଛନ୍ ଦିଦି, ଅଲଗା ଷ୍ଟେଟ୍ର କଥା ମୁଇଁ ନି କହେବାର୍ ତା, ଯେତେ ବି ତାମିଲନାଡୁ ନେ ଆସିକରି କାମ କରବା ଲୋକର କଥା କହୁଛେ ମୁଇଁ। ଯଦି ସେମାନେ ଯିକର୍ ଭୋଟ ମାନେ ବିଜେଡିର ଏଗେନଷ୍ଟ ନେ ଦେଇଦେଲେ, ଗ୍ୟାରେଣ୍ଟି ହାରବା। ସୋ ମୁଇଁ କହୁଛେ, ଆର୍ ନିକିନା କେ ଓଡ଼ିଆ, ବେଶୀ ଓଡ଼ିଆ ଅଛନ୍, ବେଶୀ କେତେ, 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 ମାନେ କେତେ ତାକର କେତେ ନଲେଜେବଲ ପର୍ସନ ଅଛନ୍ ଓଡ଼ିଶା ନେ, କେତେ କେତେ ବଡ଼ ରାଜନୀତିଜ୍ଞ ପଲିଟିସିଆନ ଅଛନ୍। ଆପଣମାନେ ସେମାନକେ କାଁ ଆଜ୍ ଚୁଜ୍ ନି କରବାର୍? ମାନେ କହବାକେ ଗଲେ ମୁଇଁ ଯଦି ମାନେ ନିୟର ବାଇ ସବୁକର ଇଏଟା ଦେମି, ମାନେ ଇଏ ହଉଛେ ବୋଲେ ପାଣ୍ଡିଆନକେ ତାର ଅଛେ ଦକ୍ଷତା। ସେ ଗୁଟେ ଏତ୍କି ବଡ଼ ଅଫିସର, ତାର ଅଛେ ଦକ୍ଷତା, ହେଟା ସବୁ ବି ସମସ୍ତଙ୍କେ ଜଣାଏ। କିନ୍ତୁ କସ୍ମିନ୍ କାଲେ ବି ପାଣ୍ଡିଆନ ଯଦି ବି କାଲକେ ଷ୍ଟାଣ୍ଡ ହେଇକରି ମାନେ ଇଏ କରବା, ମୁଖ୍ୟମନ୍ତ୍ରୀ ତାର ଏଟା ହେବାର ଅଛି ବୋଲେ ସେ ବି ମାନେ ଅଧିକା ଚିରସ୍ଥାୟୀ, ବେଶୀ ଦିନ ସେ ନି ରହିପାରେ। ହେଲା, 5 ବର୍ଷ ତ କେନ୍ଟା 1 ବର୍ଷ କି 6 ମାସ ବି ସେ ନି ବସି ପାରେ ଚିଫ ମିନିଷ୍ଟର ଏତେ। ସୋ ରିକ୍ୱେଷ୍ଟ ଏ ସବକେ, ଭୋଟ ଦିଅ, ବିଜେଡିକେ ଦିଅ। ମୁଇଁ ହେଟା ନି କହେବାର୍ କି ଅଲଗା ଦୁସରା ପାର୍ଟିକେ ଦିଅ ବୋଲି କର, ବିଜେଡିକେ ବି ଦିଅ। ଆମର୍ ପ୍ରକାଶ ମାଝୀ, ଆମର୍ ରମେଶ ମାଝୀ, ଆମର୍ ସବୁ ଏ, ହେଲା, ଆମର୍ ଦୁଃଖ ବେଲେ ସବୁବେଲେ ସାହାଯ୍ୟ କରୁଛନ୍, ହେଲା। ସୋ ସେମାନକେ ଦିଅ, ଘରର୍ ଲୋକକେ ଦିଅ, କିନ୍ତୁ ଯେନ୍ ବି ମାନେ ଇ ଯେନ୍ ହେବାର୍ ଅଛେ, ଇଟା ଆଗକେ ଯେନ୍ ହେବାକେ ଯାଉଛେ, ପାଣ୍ଡିଆନକେ କସ୍ମିନ୍ କାଲେ ଓଡ଼ିଶାର୍ ନୁ ମୋକେ ତ ମାନେ ଟୋଟାଲି ମୁଇଁ ସେ ଆମେ ବାହାରେ ରହି କରି କି ନି ରହି କରି ବି ଏବେ ଦେଖ, ଇଲେକ୍ସନ ଟାଇମରେ ତ ଗ୍ୟାରେଣ୍ଟି ଯିମୁ ଆକା। ସବୁ ଭାଇମାନେ ଯିବେ, ସବୁ ଯେତେକି ବି ଆମର ଓଡ଼ିଶାର ଲୋକ୍ ସବୁ ଯିବେ, କେନ୍ ଗୋଟେ ବି ନି ରହତେ, ସବୁ ଲୋକ୍ ଯିବେ। ତ ବେସିକାଲି ରିକ୍ୱେଷ୍ଟ ଏ, ଦେଖ, ଇଲେକ୍ସନ ଟାଇମ୍ ଆସୁଛେ, ଆମେ ଗୋଟେ ତାମିଲ ଆମକେ ଆମର ଓଡ଼ିଶା ନେ ଯି କରି ସେ ଶାସନ କରୁ ବୋଲି ଆମେ ଟୋଟାଲି ନି ଚାହବାର୍ ଭାଇ। ମୋର୍ ମେନ୍ ପଏଣ୍ଟ ଇଟା ଏ। ହେଲା। ଯେହେତୁ ଆମେ ତାମିଲନାଡୁ ନ ଅଛୁ, ଆମେ ଗୁଟେ ଏବେ ଆମେ ଦେଖ, ଆମର ଏବେ ମୁଇଁ କାଲକେ ଯଦି ମୋର୍ ଅଫିସକେ ଯିମି, କମ୍ପାନୀକେ ଯିମି ବୋଲେ, ଯଦି ପାଣ୍ଡିଆନ ଚିଫ୍ ମିନିଷ୍ଟର ହେଲା ପରେ ଓଡ଼ିଶାର ଲୋକ୍ ତମର, ମାନେ ଆମର ତାମିଲନାଡୁର ଲୋକ୍ ତମକେ ଯିକରି ଶାସନ କରୁଛେ ବୋଲି ସେମାନେ କହେବେ। ହେଲା, ଓଡ଼ିଶାର ଲୋକ୍, ମାନେ ଓଡ଼ିଶାକେ ତାମିଲନାଡୁର ଲୋକ୍ ଯିକରି ଶାସନ କରୁଛେ ବୋଲି ଆମକେ କହେବେ। ଆର୍ ଯେନ୍ କହେବା ଥି ଯେନ୍ ମାନେ ଏଟା ଲାଗ୍ବା, ଆମକେ ଖରାପ ଲାଗ୍ବା, ସତ୍ କଥା ହେ ନା। ଓଡ଼ିଆ ମାନେ ବୋଲିକରି ଆମେ ଭାବବା କଥା, ସେମାନର ଲାଙ୍ଗୁଏଜ। ଭାଇ, ମୁଇଁ ତ ତାମିଲନାଡୁ ନେ 12 ବର୍ଷ କହୁଛେ, 12 ବର୍ଷ ହେଇଗଲା ମୋର୍ ତାମିଲନାଡୁ ନେ ଅଛେ। ତାମିଲନାଡୁର ହାବା ପବନ, ଖାଇବା ପିଇବାଟା ସବୁ ଆମର୍ ପୁରା ଇଏ ଥି ରହିଯାଇଛେ ନା। ହେଲା, ଆମର୍ ଜୀବନ ବର୍ତ୍ତମାନ ଲାଗି ତାମିଲନାଡୁ ନେ ଆମର୍ ମାନେ ସବୁ କିଛି ଏ। ସୋ, ଇତେନୁ କେବକେ ଗାଁକେ ଯିମୁ କି, ସବୁଦିନ ଲାଗି ତ ନି ରହୁଁ, ନିଜର ଜନ୍ମ ମାଟି ହିଁ ମାଟି ସବୁ କିଛି ଏ। ସୋ, ଗାଁକେ ଯିବାଟା ବାଉଣ୍ଡ ଏ। ହେଲା, ଗାଁକେ ନି ଯିକରି ଆର୍ କେନ୍ ବାଟେ ଯିମୁ ତା କେନୁ। କିନ୍ତୁ ଇଟା ଗୁଟେ ହଜମ ନି ହେବାର୍। ମୁଇଁ ମାନେ ଯେତେକି ବି ଅଛତ୍ ଆମର୍ ପଲିଟିସିଆନ୍ ମାନେ ସବୁ, ଆର୍ ଯେନ୍ ଲୋକ୍, ଆମର୍ ସବୁ ଲୋକ୍, ଯଦି ମୋର୍ କଥା ଯଦି ଖରାପ ଲାଗୁଛେ ବୋଇଲେ ମକେ ପ୍ଲିଜ୍ କମେଣ୍ଟ ନେ କହ କି ଖରାପ କଥା ଏ। ମୁଇଁ ଯଦି ଜାନବି, ଅଧିକା ଲୋକ୍ ଯଦି ଇଟା ଯଦି ମାନେ ଭଲ୍ ହେବା କି ଖରାପ ହେବା ବୋଲି କାଣା ଯଦି କମେଣ୍ଟ କରବେ ବୋଇଲେ ମୁଇଁ ଜାନବି କି ଲୋକ୍ ମାନେ ବି ଠିକ୍ ହେ, ସହମତ ଅଛତ୍ ହୋ ବୋଲି କରି। କେଁ କାଜେ ଇଟା ସେ ଜନତା ଜନାର୍ଦ୍ଦନ ସବୁ କିଛି ଏ, ହେଲା, ଲୋକ୍ ମାନର ଦ୍ୱାରା ହିଁ ସେ ମାନେ ଇଏ ହେବା। ତ ହେଟା ହଉଛେ ଆମର କଥା ଏ। ଆର୍ ୱାନ୍ସ ଯଦି ମାନେ ଚିଫ୍ ମିନିଷ୍ଟର ହେଇଗଲେ ବି ପାଣ୍ଡିଆନ, କିଛି କଥା ନି ସେ, ଆମେ ତ ଆମର ଜାଗାନେ ଥିମୁ ଭାଇ। ଆମେ ତ ଗାଁନେ ଯିକରି କେନ୍ ଇଏ ନି କରବାର୍ କି ମାନେ ତାର ବିରୋଧ ନେ ଏଟା ଇଏ ପ୍ରଚାର କି କେଟା। ତ ଇଟା ଗୁଟେ ଖରାପ ଲାଗୁଛେ ଆମକେ, ହେଟା ଯେହେତୁ ମୁଇଁ ତାମିଲନାଡୁ ନେ ଅଛେ, ହେଟାର ଲାଗି ମୁଇଁ ଇ କଥା କହୁଛେ, ନି କହିଥିତି। ଯଦି ଅନ୍ୟ ଷ୍ଟେଟ୍ ବରଂ ସେ ହାଇଦ୍ରାବାଦ କି ମୁମ୍ବାଇ କି ଆଉର୍ ଦୁସରା ଷ୍ଟେଟ୍ ନେ ଯଦି ରାଜ୍ୟ ନେ ଯଦି ମୁଇଁ ଥିତି, ଗ୍ୟାରେଣ୍ଟି ନି କହିଥିତି। ତାମିଲନାଡୁ, ପାଣ୍ଡିଆନ, ମଦୁରାଇ, ମୋର୍ ଇ ପାଖେ। ତାର୍ ଘର୍ ବି ଇ ପାଖେ। ହେଲା, ଯେନ୍ ପାଖେ ମୁଇଁ ରହୁଛେ, ତାର୍ ଘର୍ ବି ଇ ପାଖେ। ମୁଇଁ ଅବଶ୍ୟ ତାକର୍ ଘର୍, ମାନେ ତାକର୍ ସେ ଏରିଆ ମୁଇଁ ବୁଲାବୁଲି ନି କରିଗଲା, ଆର୍ ବାକି ମୁଇଁ ଭଲ୍ ଭାବରେ ଜାନସି କି ତାର୍ ଏରିଆ ଇଟା ଏ ବୋଲି। ସୋ, ଦେଖ, ଆପଣମାନଙ୍କର ବିଚାର ଏ। ଆରି ଇତି ବେଶୀ କଥା କହିଲେ ବି ଭଲ୍ ନି ସେ। 20ଟା ଲୋକ୍ 20ଟା ପ୍ରକାର କି କମେଣ୍ଟ କରବେ। ତ ମୋର୍ ଗୋଟେ କଥା ଏ, ହେଟା ସବକେ ମୁଇଁ କହିଦେଲି। ସୋ, ଦେଖ, ଏମିତି ତ ମାନେ ଇଏଟା ଚାଲିଛେ। ନେକ୍ସଟ ଏବେ ଆସବା ଇଲେକ୍ସନ୍, ଆର୍ ମାସେ 1.5 ମାସ ପରେ ଆମେ ବି ଯିମୁ ଗାଁକେ, ଆମେ ବି ଭୋଟ ଦେମୁ। ଗଣତନ୍ତ୍ର ସବୁ ମାନେ ସବକର୍ ଭୋଟ ଦେବାର ସେଟା ଏଇଟା ହଉଛି ମୌଳିକ କର୍ତ୍ତବ୍ୟ ଏ। ସୋ, ସେ ହିସାବରେ ମୁଇଁ ଭଲ୍ ଲାଗଲା ଯଦି ଆପଣମାନକେ ମାନେ ମୋର୍ କଥା ଗୁଟେ ବୋଲେ ଗ୍ୟାରେଣ୍ଟି ଗୁଟେ କମେଣ୍ଟ ନି ହେଲେ ଗୁଟେ ଲାଇକ୍ ଦିଅ, ଠିକ୍ ହେ। ଆରି ସେୟାର ଯଦି କରବେ ବୋଲେ କରନ୍, ଭଲ୍ ଲାଗବା। ଆରି କିଏ ଆର୍ ଗୁଟେ ଲୋକ୍ କେନ୍ ବି ଶୁନବା ବୋଲେ ନାଇଁ, ତାମିଲନାଡୁ ଆମର୍ ଓଡ଼ିଆ ଭାଇ ଗୁଟେ ତାମିଲନାଡୁ ନେ ଯିକରି ଇ ବିଷୟ ନେ ଗୁଟେ ପଦ୍ କହିଛେ, ଯେ ହେଟା ଖରାପ ହେ କି ଭଲ୍ ହେ ବୋଲି ସେ ବି, ସେମାନେ ବି ଭାବବେ, ଚିନ୍ତା କରବେ, ସେୟାର କରବ ବୋଲି। ଆରି ସବସ୍କ୍ରାଇବ୍ କରବାକେ ନି ଭୁଲବେ। ମୁଇଁ ମୋର୍ ଚ୍ୟାନେଲର TRP ବଢ଼ାବା ଲାଗି କି ମୋର୍ ଚ୍ୟାନେଲର ମାନେ ଗ୍ରୋ କରବା ଲାଗି ମୁଇଁ କଥା ନି କହେବାର୍। ମୋର୍ ମାଇଣ୍ଡରେ ବେଶୀ ଦିନ ଇ କଥା ଥିଲା, ହେଟା ଲାଗି ମୁଇଁ ଆଜି ସମସ୍ତଙ୍କ ମାନେ ଉପସ୍ଥାପନା କଲି। ତ ଠିକ୍ ହେ, ଭଲ୍ ହେଇକରି ରହତ୍ ସବୁ। ଏତ୍କି ମୋର୍ ପ୍ରାର୍ଥନା ଭଗବାନ ଶ୍ରୀ ଜଗନ୍ନାଥ ପାଖେ। ଆଉରି ଓକେ, ଦେଖ, ଇଲେକ୍ସନ୍ ଆସୁ, ତାର୍ ରିଜଲ୍ଟ ବାହାରୁ, ତାର୍ ପରେ କାଣା ହଉଛେ ତାର୍ ଫଲାଫଲ୍ ଦେଖମୁ। ସୋ, ନମସ୍କାର।